ସକାଲୁ ସକାଲୁ ଯଦି ହେଲ୍ଦି ବ୍ରେକଫାଷ୍ଟ ମିଲିଯାଉଛେ, କାହାକେ ଆଉ ଭଲ୍ ନାଇଁ ଲାଗେ? ତ ମୁଇଁ ବନେଇଥିଲି ପୋହା ଚୁଡ଼ା ଉପମା। ତ ଚାଲ ଦେଖମା ରେସିପି। ଚୁଡ଼ାକେ ଧୁଇକି ରଖିଦେଇଥିଲି, ଇନୁ ସଲ୍ଟ ସୁଗର ଦୁଇଟା ଆଡ଼୍ କଲି ଟିକେ ଟିକେ, ଆଉ ବାଦାମ ଭାଜିକିରି ବାହାର କରିଦେଲି। ତେଲରେ ସୋରଷୋ, ମିର୍ସିଙ୍ଗା ପତର୍, ଯେନ୍ଟା କଡ଼ି ପତ୍ତା, କଞ୍ଚା ମିର୍ଚା ଗୋଟେ ଦେଇଛେଁ, ବେଶୀ ବି ଦେଇପାରବ। ତାର୍ ପରେ ଆଲୁ ଆଡ଼୍ କଲି କାଟିକିରି, ଆଲୁକେ ଟିକେ ଭାଜିଦେମା। ତାର୍ ଉପରେ ହଲ୍ଦି ଆଉ ଏଇଟା ଟିକେ ଆଉ ଟିକେ ଭାଜିଦେଲି। ତାର୍ ପରେ ହିଁ ପିଆଜ ଦେସି ମୁଇଁ। ପିଆଜଟା ଯଦି ଆଗରୁ ଦେଇଦେଲେ ବେଶୀ ଭାଜି ହେସି, ଭଲ୍ ନାଇଁ ଲାଗେ। ସଲ୍ଟ ଆଉ ଟିକେ ଦେଲି, ଚୁଡ଼ାରେ ଦେଇଥିଲି ତ ଇନୁ କମ୍ ଦେଲି। କଭର୍ କରିକି ଛାଡ଼ି ଦେଇଥିଲି, ଆଲୁଟା ସଫ୍ଟ ହେଇଗଲା। ତାର୍ ଉପରେ ଚୁଡ଼ା ଆଡ଼୍ କଲି, ବାଦାମ, ଗୋଟେ ଲେମ୍ବୁ ଆଉ ତାର୍ ଉପରେ ଧନିଆ ପତର୍। ଏଟା ରେଡ଼ି ହେଇଗଲା ପୋହା। ମୁଇଁ ତ ଏନ୍ତା ହିଁ ବନାସି, ବାକି କିଏ କେନ୍ତା ବନାସ ମତେ ବତାବ। ଆଉ ଜଲ୍ଦି ଜଲ୍ଦି ବନି ଯାଏସି 10-15 ମିନିଟ୍ରେ, ଆଉ ହେଲ୍ଦି ବ୍ରେକଫାଷ୍ଟ ବି ଏ, ସେଥିର୍ଲାଗି ପ୍ରିଫର୍ କରସି ମୁଇଁ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ, ପେଜ୍କେ ଫଲୋ।